ତଥା ସୁଦୂର ମହାରାଷ୍ଟ୍ରରୁ ଯୁବ କଂଗ୍ରେସର ପ୍ରଭାରୀ ମହେଶ ଦେଶମୁଖ ଜି, ଏଠାରେ ଉପସ୍ଥିତ ରାଜ୍ୟ ଯୁବକମାନଙ୍କର ଅଧିକାରକୁ ନେଇ ଲଢୁଥିବା ଲଢୁଆ ଯୁବନେତା ମୋର ସାନ ଭାଇ ଅନୁଜ ରଞ୍ଜିତ କୁମାର ପାତ୍ର ମହୋଦୟ, ଆପଣମାନଙ୍କର ପ୍ରିୟ ଏ ଅଞ୍ଚଳକୁ ପ୍ରତିନିଧିତ୍ୱ କରୁଥିବା, ଏ ଅଞ୍ଚଳରେ ଯିଏ ନିର୍ବାଚନ ଲଢୁଥିଲେ, ଲଢୁଆ ବଡ଼ ଭାଇ ସୁବ୍ରତ କୁମାର ଚକ୍ର ମହୋଦୟ, ଟୁଟୁନି ଭାଇ, ରାଜ୍ୟ ଯୁବ କଂଗ୍ରେସର ସାଧାରଣ ସମ୍ପାଦକ ମୋର ସାନ ଭାଇ ନିହାର ରଞ୍ଜନ ବେହେରା, କେନ୍ଦୁଝର ଜିଲ୍ଲାର ଯୁବକମାନଙ୍କ ପାଇଁ ଦିନରାତି ଲଢ଼େଇ କରୁଥିବା, ରାଜରାସ୍ତାରେ ଲଢ଼େଇ କରୁଥିବା ମୋର ସାନ ଭାଇ ସୁନେଶ ଧୀର ମହୋଦୟ, ଉପସ୍ଥିତ ମଞ୍ଚାସୀନ ସମସ୍ତ ଅତିଥି, ଛାତ୍ର ସଭାପତି ଶୁଭମ ରାଜ, ବିଭିନ୍ନ ନିର୍ବାଚନ ମଣ୍ଡଳୀରୁ ଆସିଥିବା ନିର୍ବାଚନ ମଣ୍ଡଳୀର ଯୁବ ସଭାପତି, ସେ ସୌମ୍ୟ ରାଉତଠୁ ଆରମ୍ଭ କରିକି ଆମର ପରମେଶ୍ୱର ନାୟକ, ଗୌରହରି ପାତ୍ର, ଏଠି ଦୀପକ ମାଝୀ ମଧ୍ୟ ଅଛନ୍ତି। ମୋ ସମ୍ମୁଖରେ ବସିଥିବା ସମସ୍ତ ଯୁବ ସାଥୀ, ଗୁରୁଜନ, ସମସ୍ତଙ୍କୁ ମୋର ନମସ୍କାର, ସମସ୍ତଙ୍କୁ ପ୍ରଣାମ ଜଣାଉଛି। ଆପଣମାନେ ଜାଣି ସାରିଲେଣି, କଂଗ୍ରେସ ବର୍ତ୍ତମାନ ସଜବାଜ ହେଇଗଲାଣି। ସଜବାଜ ହେଇଗଲାଣି। ନେତୃତ୍ୱ କାହାର? ରାହୁଲ ଗାନ୍ଧୀଙ୍କର। ସେ ଗୋଟିଏ ନେତା, ଯାହାର ଭାରତ ବର୍ଷ ସାଧାରଣ ଜନତା ଚେଇଁ ଉଠିଛି। କାରଣ ଆମେ ସମସ୍ତେ ଜାଣିଛନ୍ତି, ସେ ଅଧିକାର ପାଇଁ ଲଢୁଛନ୍ତି, ସେ ସମ୍ବିଧାନ ପାଇଁ ଲଢୁଛନ୍ତି, ସେ ସାଧାରଣ ଗରିବ, ଖଟିଖିଆ, ଆଦିବାସୀ, ଦଳିତ, ମଜଦୁର, ତାଙ୍କ ପାଇଁ ଲଢୁଛନ୍ତି। ଏଇ କିଛି ଦିନ ପୂର୍ବରୁ ଆପଣମାନେ ଦେଖିଥିବେ, ସିଏ ଏକ ତଥ୍ୟ ପ୍ରକାଶ କରିଛନ୍ତି, ଯୋଉଟା କି ଭୋଟ ଚୋରି ହେଇଛି। ଯୋଉ ସରକାର ଦେଶରେ ଚାଲିଛି ବା ରାଜ୍ୟରେ ଚାଲିଛି, ସେ ସରକାର ଚୋରିର ସରକାର। ସେମାନେ ଆମର ଯୋଉ ନୈତିକତା ଅଧିକାର ଭୋଟକୁ ଚୋରି କରିକି ଆଜି ଶାସନ ଗାଦିରେ ବସିଛନ୍ତି। ଶାସନ ଗାଦିରେ ବସିକି ବାସ୍ ମାରୁଛନ୍ତି। ତେଣୁକରି ଆମକୁ ସମସ୍ତଙ୍କୁ ସଚେତନ ହେବା ପାଇଁ ପଡ଼ିବ, ଘରେ ଘରେ ସବୁ ଜିନିଷ ପ୍ରଚାର କରିବା ପାଇଁ ପଡ଼ିବ। ମୁଁ ଧନ୍ୟବାଦ ଦେବି ଆଜି ରାଜ୍ୟ ଯୁବ କଂଗ୍ରେସର ସମସ୍ତ ସାଥୀମାନଙ୍କୁ, ସେମାନେ ଏଇ ଯୋଉ କାର୍ଯ୍ୟକ୍ରମ ହାତକୁ ନେଇଛନ୍ତି, ଭୋଟ ଚୋରି, ସମସ୍ତଙ୍କୁ ଘରେ ଘରେ ଯାଇକି ପ୍ରଚାର କରିବେ, ପଚାରିବେ, ସମସ୍ତଙ୍କୁ ଅବଗତ କରାଇବେ ଯେ ଆପଣଙ୍କର ଭୋଟ ଚୋରି ହେଇନାହିଁ ତ। ତେଣୁକରି ଆଉ ଥରେ ଧନ୍ୟବାଦ, କରତାଳି ଦିଅନ୍ତୁ ଯୁବ କଂଗ୍ରେସର ସାଥୀମାନଙ୍କୁ। ଆମେ ବି ମଧ୍ୟ ତାଙ୍କ ସାଙ୍ଗରେ ଅଛୁ। ଯୁବକମାନେ ସବୁବେଳେ ଅଛନ୍ତି, ଯୁବକମାନେ ସଚେତନ ହେଲେଣି। ନିଶ୍ଚିନ୍ତ ଭାବେ ଆଗାମୀ ଦିନରେ କଂଗ୍ରେସ ସରକାର କେନ୍ଦୁଝରରେ ନୁହଁ, ସାରା ଓଡ଼ିଶାରେ, ଭାରତ ବର୍ଷରେ ମଧ୍ୟ ହବ। ଏଇଟା ଆମକୁ ପ୍ରତିଶ୍ରୁତି ଆଜି ଏଇଠି ନେଇକି ପ୍ରତିଜ୍ଞାବଦ୍ଧ ହବା ପାଇଁ ପଡ଼ିବ। ସରକାର ହବ ନା ନାଇଁ କଂଗ୍ରେସର? ନିଶ୍ଚିତ ହାତ ଟେକି ସମସ୍ତେ କୁହନ୍ତୁ, ସରକାର ହବ ନା ନାଇଁ କଂଗ୍ରେସର? ସରକାର ହବ ନା ନାଇଁ କଂଗ୍ରେସର? ନିଶ୍ଚିତ ହବ। ସମସ୍ତଙ୍କର ମନୋବଳ ଦୃଢ଼ ହେଲାଣି। ବିଶେଷ କିଛି ଆଉ କହିବି ନାହିଁ, ଖାଲି ଗୋଟେ ନାରା ଦେବି, ଆପଣମାନେ ସମସ୍ତେ ମୋ ସାଙ୍ଗରେ ଟିକେ ସହଯୋଗ କରିବେ। ଭୋଟ ଚୋର! ଭୋଟ ଚୋର! ଭୋଟ ଚୋର! ଭୋଟ ଚୋର! ରାହୁଲ ଗାନ୍ଧୀ! ରାହୁଲ ଗାନ୍ଧୀ! ଜାତୀୟ କଂଗ୍ରେସ! ଆଉ ଥରେ ସମସ୍ତଙ୍କୁ ଧନ୍ୟବାଦ ଦଉଛି, ନମସ୍କାର ଜଣାଉଛି।